ଆମେ ଡ୍ୟାମ୍ ଦେଖି ଆଇଥିଲୁ। ସୁକତେଲ ଡ୍ୟାମ୍। ହଁ, SSC Gurukwale ଏଟାକେ ଡକେଇଥିଲା କେ ଆଇଛୁ। ଦେଖି ହେଲା ଆଜ୍ଞା, ଡ୍ୟାମ୍ ତ ଦେଖି ନି ହେଲା। ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଦେଖବାର୍ ସାଙ୍ଗେ ସାଙ୍ଗେ ଲୋୟର ସୁକତେଲ ଡ୍ୟାମ୍କେ ଦେଖବାର୍ ଲାଗି ବହୁତ ଦୂର ଦୂରାନ୍ତରୁ ଆସିଥିଲେ, ଶହ ଶହ କିଲୋମିଟରରୁ ଆସିଥିଲେ। ଆଜି ଲୋୟର ସୁକତେଲ ଡ୍ୟାମ୍ର ଉଦ୍ଘାଟନୀ ଦିବସରେ ବହୁତ ଲୋକ୍ ଆସିଛନ୍, ଯେନ୍ମାନେ ଲୋୟର ସୁକତେଲ ଡ୍ୟାମ୍ ଦେଖମୁ ବୋଲି ଆସିଥିଲେ। କେବଳ ଡ୍ୟାମ୍ର ଆର୍କେ ଖାଲି ଦେଖିକିରି ଯାଉଛନ୍। ଡ୍ୟାମ୍ର ପାଏନ୍ ଅଛେ କି ନିନ କି ତାହା କେଡ଼େ ଅଛେ, ତାହା ଜାଣି ନି ପାରଲେ। କେବଳ ଡ୍ୟାମ୍ର ତଲ୍ ସାଇଡ଼୍ରୁ ଯାହା ଦେଖିଛନ୍ ଆଉ ଫେରି ଆସୁଛନ୍। ବହୁତ SHG ମା ମାନଙ୍କର ଇଚ୍ଛା ଥିଲା ଯେ ବଲାଙ୍ଗୀର ଜିଲ୍ଲାର ଜୀବନ ରେଖା କୁହାଯାଉଥିବା ଲୋୟର ସୁକତେଲ କେନ୍ତା ଅଛେ, କେଡ଼େ ଅଛେ, ତାହା ଦେଖମୁ ବୋଲିକିରି ଆଶା କରିକି ଆସିଥିଲେ, କିନ୍ତୁ ତାହା ଦେଖି ନି ପାରଲେ। ତ ଆସୁନ୍ ତାଙ୍କର୍ ଠାନୁ ଶୁନମା, ସେ SHG ମା ମାନେ କାଣା କହୁଛନ୍ ଯେ। ଦେଖି ହେଲା ଆଜ୍ଞା, ଡ୍ୟାମ୍ ତ ଦେଖି ନି ହେଲା। ଡ୍ୟାମ୍ ତ ଦେଖି ନି ହେଲା, ଖାଲି ଚାଲି ଚାଲି ଆଇଲୁ ଗଲୁ, କିଛି ନି ଦେଖି ପାରଲୁ। କାଣା ଦେଖବାର୍ ଲାଗି ଯାଇଥିଲ? ଡ୍ୟାମ୍ର ପାଏନ୍। ଆଉ? ନବୀନ ପଣ୍ଡାକେ ଦେଖି ବି ନି ପାରଲୁ। ହଁ। ଆଉ ଏଟା ଦେଖି ବୁଲି ବୁଲା କରି। କେନ୍ ଗାଁ ଆଇଥିଲ ଗୋ? ସିନ୍ଦୁରବାହାଲ। ଆଚ୍ଛା, ଆଚ୍ଛା। ପହଲା ଦେଖିଲ? ହାଁ? ପହଲା ଆସିଥିଲ? ହଁ, ପହଲା ହିଁ ଆଇଛୁ। ଠିକ୍ ଅଛି। ତ ଶୁଣୁଥିଲେ ସେ ମା ମାନଙ୍କର କହବାର୍ ହିସାବେ କିଛି ଦେଖି ନି ପାରଲୁ ବୋଲୁଥିଲେ। ତ ଆଗକେ ଯାଉଁ ଆଉ କାଣା ଦେଖମା। ଇହାଦେ ସେ ଡକ୍ଟର ଦାଦାକେ ଭେଟିଛୁଁ। ଦେଖୁନ୍, ଏଇଟା ସେ ଦାଦା ଏଇଟା ଅଛନ୍। ଦେଖୁନ୍। ଦେଖି ନବୀନ ପଟ୍ଟନାୟକ, ଲୋୟର ସୁକତେଲ ବଢ଼ିଆ ଚାଲି ସବୁ, ଲୋକ ଫୋକ ସବୁ ଅଛନ୍, ଏକ ନମ୍ବର। ଠିକ୍ ଅଛି। ହଁ। ଆମର ଭାସ୍କର ଦାଦା ମନ୍ଦିର ସବୁ ଅଛି। ଗାଁ ଆଇଥିଲ ଗୋ? ଆମେ ସାଲେପାଲି। କାଣା ଦେଖିଥିଲ? ଆମେ ଡ୍ୟାମ୍ ଦେଖି ଆଇଥିଲୁ। ସୁକତେଲ ଡ୍ୟାମ୍। ହଁ, SSC Gurukwale ଏଟାକେ ଡକେଇଥିଲା କେ ଆଇଛୁ। ଆଇଥିଲ? ସବୁଆଡ଼େ ଦେଖି ପାରଲ? ହଁ, ଏ ଉପରକେ ତ ଦେଖି ନି ପାରଲୁ। ନାଇଁ ଛାଡ଼ିଦେଲେ। ତ ଅଧିକାଂଶ ଲୋକ୍ ବନ୍ଧନ ଦେଖମୁ ବୋଲିକିରି ଆସିଥିଲେ, ଆଉ କିନ୍ତୁ ତାହା ଦେଖି ନି ପାରଲେ, ନିରାଶ ହେଇକି ଯାଉଛନ୍। ତ ଯେନ୍ମାନେ ବନ୍ଧନ ଦେଖବାର ଇଚ୍ଛା ଥିଲା, ତାହା ଦେଖି ନି ପାରଲେ। ଆଉ ସରକାରଙ୍କର ନିର୍ଦ୍ଦେଶ ହିସାବେ ତା ଉପରକେ ଯିବାର୍ ଲାଗି ମନା କରିଛନ୍, କାରଣ ବହୁତ ସଂଖ୍ୟାରେ ଲୋକ୍ ଥିଲେ, ତେଣୁ ଦୁର୍ଘଟଣା ଘଟିପାରେ ବୋଲିକିରି ସେନର୍ ପୋଲିସ୍ ବାଲେ କହୁଥିଲେ, ସେଥିର୍ ଲାଗି ବନ୍ଦ କରାହେଇଛେ। ତ କିନ୍ତୁ ଦେଖବାର୍ ଲୋକଙ୍କର ଇଚ୍ଛା ଥିଲା। କାଣା ଦେଖି ଆଇଲ ଗୋ? ବନ୍ଧନ ଦେଖି ଆଇଛୁ ଗୋ। କେନ୍ ଗାଁନୁ ଆଇଛ? କୁଆଁଝର। ଦେଖି ପାରଲ? ଦେଖୁଛୁ ବୁଲି ବୁଲି। ତ ଦେଖୁନ୍, ଗାଡ଼ି ମଟରକେ ଦେଖଲା ପରେ ଜଣା ପଡୁଛେ ଗୁଟେ ସହର ଭଳିଆ ଲାଗୁଛେ, ଯେନ୍ଠାନେ ସୁନସାନ ଥିଲା, ଏବେ ପୁରା ଲୋକ ଜନଗହଳି। ଆଉ ବସ୍ ଦେଖୁନ୍, ଗନି ନି ହୁଏ କେତେ ବସ୍ ଅଛି ଯେ। ଆଗକେ ଦେଖୁନ୍, ବହୁତ ସଂଖ୍ୟାରେ ବସ୍ ଅଛେ। ଏଟା ଗୁଟେ ଜାଗାଟା, ଆଉ ଆଗକେ ବି ଅଛେ। ତ ଇନୁ ଅନୁମାନ କରି ପାରୁଥିବେ ଯେ ଲୋକ କେତେ ଆସିଥିବେ। ଆଉ ଗାଡ଼ି ମାନେ ମଧ୍ୟ, ବାଇକ୍ ବହୁତ ପରିମାଣରେ ଅଛେ, ଫୋର୍ ହ୍ୱିଲର୍ ଅଛେ। ବାଇକ୍ ଯେନ୍ ହିସାବେ ଗଦା ହେଇଛେ, ବାଇକ୍ ଖୁଜବାଟା ବି ବଡ଼ା ମୁସ୍କିଲ ହେ। ଜଣେ ଇନ ବାଇକ୍ ଥୋଇଦେଲେ, ଘଣ୍ଟେ କି ଅଧା ଘଣ୍ଟା ପରେ ଆସ୍ଲେ ବାଇକ୍ ଖୁଜଲେ, ତାହାକେ ଖୁଜବାର୍ ଲାଗି ଅଧା ଘଣ୍ଟା ଲାଗ୍ବା। ଦେଖୁନ୍, କେତେ ସଂଖ୍ୟାରେ ବାଇକ୍ ଅଛେ। ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ର ଅଲ୍କେ ସିଲେକ୍ଟ କରି ରଖୁନ୍। ଆଗକେ ଇ ଉଦ୍ଘାଟନୀ ଦିବସର ଭିଡ଼ିଓ ମାନେ ଆମର୍ ଚ୍ୟାନେଲ୍ରେ ଅପଲୋଡ଼ ହେବା, ଆପଣମାନେ ଦେଖିପାରବେ। ତ ଆଜିର ଭିଡ଼ିଓଟା ଏତ୍କିରେ ରଖମା, ପୁଣି ନେକ୍ସଟ ଭିଡ଼ିଓରେ ଦେଖା ହେବା। ସେତେ ପର୍ଯ୍ୟନ୍ତ ଆପଣମାନଙ୍କୁ ନମସ୍କାର।